ହ୍ୟାଲୋ ଏଭ୍ରିୱାନ୍, ସମସ୍ତଙ୍କୁ ଜୁହାର। ଆଉ ଏଇଟା ଥିଲା ମୋର୍ ଦାଦାଙ୍କର ପିନ୍ଧାନି ଘର୍। ଆମେ ଯିମୁ ଝିଅ ଘରକେ ପିନ୍ଧାନି କରି। ତ ସେତାର୍ ଭିଡିଓ ହେ, ବ୍ଲଗ୍ ଭିଡିଓ ହେ, ମୁଇଁ ଆପଣମାନଙ୍କୁ ଦେଖାମି। ଦେଖନ୍, ଆମେ କେନ୍ ପ୍ରକାରେ ସବୁ ପ୍ରିପାରେସନ୍ କନୁ ଆଉ ଝିଅ ଘରକେ ଗନୁ ଆଉ କେନ୍ତା ଏଙ୍ଗେଜମେଣ୍ଟ ହେଲା, ସବୁ କିଛି ମୁଇଁ A two Z ଆପଣମାନଙ୍କୁ ଇ ଭିଡିଓରେ ଦେଖାମି। ତ ମୋର୍ ଭିଡିଓରେ ବନି ରହନ୍। ତ ଏଇଟା ଥିଲା ଗୁରୁଣ୍ଡା ଗାଁ, ଯେନ୍ଟା କି ବଙ୍ଗୋମୁଣ୍ଡା ପାଖେ ଅଛେ। ତ ଏଇଟା ମୋର୍ ମାମୁଁ ଘର୍ ଗାଁ ହେ, ଆଉ ଏଇଟା ମୋର୍ ମାମୁଁ ଘର୍ ଘର୍ ହେ। ତ ଇନେ ହିଁ ଅଧା ମିଠା ପିଠା ବନା ହଉଛେ, ଆଉ ଆମ ଘରେ ଅଧା ମିଠା ପିଠା। ତ ଦେଖନ୍, ଏଇଟା ମୋର୍ ଦିଦି ଆଉ ସମସ୍ତେ ମିଶିକିନା ଏଇଟା ଲଡୁ ବନଉଛନ୍। ଦେଖ, ମୁଇଁ ଆପଣମାନଙ୍କୁ ଦେଖାମି, ପୁରା ବ୍ଲଗ୍ ଦେଖାମି, ଦେଖନ୍। ତ ଏଇଟା ଦେଖନ୍, ମିଠା ବନାବାଟା ଷ୍ଟାର୍ଟ କରିଦେଲେନ। ତ ଏଇଟା ମିଠା ବନାବାର୍ ଚାଲିଛେ। ଆଉ ଆମ ଘରେ ବି ଅଧା ମିଠା ବନା ହେଇଛେ, ସେଟା ଆପଣମାନଙ୍କୁ ଦେଖାମି। ତ ଦେଖନ୍, ଏଇଟା ପିଠା ବନା ହେଇଛେ ଘରେ। ତ ଏଇଟା ସବୁ ପିଠା, ଆଉ ଆମ ଘରକେ ଏଇଟା ପିନ୍ଧାନି ଘର୍ ଯିମୁ। ତ ଏଇଟା ସବୁ ଗେଷ୍ଟ ପଲେଇ ଆସିଲେନ। ଦେଖନ୍, ଗୁଟେ ଗୁଟେ କିନା ଆସୁଛନ୍ ଏଇଟା। ଆଉ ଏଇଟା ଥିଲା ଭାଉଜର୍ ଲାଗି ବୋଲିକିନା ତାଙ୍କର୍ ଯେତ୍କି ବି ସାମାନ ଅନା ହେଇଥିଲା, ଏଇଟା ପ୍ୟାକିଂ ଚାଲିଛେ। ଆଉ ଦେଖନ୍, ପ୍ୟାକିଂ ହେଇ ସାରଲା। ଆଉ ଏଇଟା ଭାଉଜଙ୍କର ଏଙ୍ଗେଜମେଣ୍ଟ ଶାଢ଼ୀ ହେ, ଆଉ ଦାଦାଙ୍କର ତାଙ୍କର୍ ଡ୍ରେସ୍, ଯେନ୍ଟା ଏଙ୍ଗେଜମେଣ୍ଟରେ ପିନ୍ଧବେ। ତ ଏଇଟା ଗୁଟେ ଗୁଟେ କିନା ଆମ ଘରକେ ଗେଷ୍ଟ ଆସବାଟା ଷ୍ଟାର୍ଟ ହେଇଗଲାନ। ଟୁକେଲ୍ ଘରେ ଶାଢ଼ୀ କହିଥିଲେ, ତ ଆମର୍ ଆଡ଼େ ତ ଶାଢ଼ୀ ଦେସନ୍, ମିଠା ପିଠା ଦେସନ୍। ତ ଏଇଟା ପ୍ୟାକିଂ ଚାଲିଛେ ସବୁ ଗୁଟେ ଗୁଟେ କିନା, ଦେଖନ୍। ତ ଏଇଟା ସମ୍ବଲପୁରୀ ଶାଢ଼ୀ ହିଁ ସବୁ କରାହେଇଥିଲା। ଆଉ ଏଇଟା ପିଠା ଗନାଗୁନି ଚାଲିଛେ। ତ 8000 ପିଠା କହିଥିଲେ, ତ ସେଥିର୍ ଲାଗି ବୋଲିକିନା ଏଇଟା ଗନା ଚାଲିଛେ। ଆଉ ଫାଇନାଲି ଡେଟ୍ ସରଲା, ତ ବାପା ଆଉ ମୋର୍ ଭେନେଇ କିନା ଏଇଟା ଟେପ୍ ମାନେ ଲଗାଲେ, ଆଉ ଏଇଟା ରସି ମାନେ ବାନ୍ଧୁଛନ୍। ଆଉ ଏଇଟା ଉଠା ବସା ଥିଲା, ତ ସମସ୍ତେ ଆସିଥିଲେ। ଆଉ ଆମେ ଏଇଟା ଫାଇନାଲି ବାହାରି ଗନୁ। ତ ବହୁତ ଦୂର ରାସ୍ତା, ତ ସେଥିର୍ ଲାଗି ବୋଲିକିନା ଆମେ ଏଇଟା ବହୁତ ଜଲ୍ଦି ବାହାରି ଗନୁ। ଏଇଟା 5:45 ବଜେ ବାହାରିନୁ। ତ ଏଇଟା ଆମେ ବାହାରିବା ଭଲ୍ କାମରେ ଗୁଟେ ଯାଉଥିନୁ ବୋଲେ, ଯେବେ ବି ଆମେ ଭଲ୍ କାମରେ ଯାଏସୁଁ, ତ ପହେଲା ଇନ ପୂଜା କରିକିନା ଯାଏସୁଁ। ପକା ଗଛ୍ ପଡ଼୍ସି, ତ ସବୁ କିଛି ସମସ୍ତେ ଇନେ ପୂଜା କରସନ୍। ଆମର୍ ଭଲ୍ କାମରେ ଯାଉଛୁଁ ବୋଲେ ଇନେ ପୂଜା କର୍ମୁ ବୋଲି କରି ଇନେ ପୂଜା କର୍ନୁ। ତ ଦେଖନ୍, ଆଉ ଆମେ ପହଞ୍ଚି ଗନୁ ଜେକେପୁର। ଆଉ ଏଇଟା ଥିଲା ମୋର୍ ମାମୁଁ ଘର୍ ଗାଁ ଗୁରୁଣ୍ଡା। ତ ଯେନ ମିଠା ପିଠା ଥିଲା, ତ ମିଠା ପିଠା ସବୁ ଗାଡ଼ିରେ ଚଢ଼ାଲେ। ଆଉ ଏଇଟା ଭାଉଜ ଘର୍ ଗାଁ ଆମେ ପହଞ୍ଚି ଗଲୁନ ପାଖାପାଖି। ତ ଏଇଟା ଖରିଆର୍ ହେ, ଖରିଆର୍, ରଜା ଖରିଆର୍ ପାଖେ ଭାଉଜ ଘର୍ ଗାଁ ଅଛି, ଯେନ୍ଟା କି ଗର୍ରାମୁଣ୍ଡା ବୋଲିକିନା। ତ ଆମେ ଫାଇନାଲି ପୁଞ୍ଚି ଗନୁ ସେ ଗାଁକେ, ଭାଉଜଙ୍କର ଗାଁକେ। ତ ଦେଖନ୍, ଇନେ ସମସ୍ତେ ଠୁଲ୍ ହେଲେ, ସମସ୍ତେ ମିଶିକିନା ଏବେ ଯିମୁ। ତ ଗୁଟେ ଗୁଟେ କରି ଇଟା ଆସୁଛନ୍। ତ ଇଟା ସବୁ ସମସ୍ତେ ମିଶିକିନା ଇଟା ପଲେଇ ଆସ୍ନୁ ଝିଅ ଘରକେ। ତ ଦେଖନ୍, ଇଟା ସେମାନେ ୱେଲକମ୍ କରବେ। ଆମେ ଯେନ୍ତି ୱେଲକମ୍ କରିଥିନୁ, ତ ସେମାନେ ବି ହେନ୍ତି ହିଁ ୱେଲକମ୍ କରବେ ଆମକେ। ତ ଇଟା ଆମର୍ ଫ୍ୟାମିଲି ମେମ୍ବର ସମସ୍ତଙ୍କୁ ଗୋଡ଼୍ ଧୋଇକିନା, ମାଲା ମୁଲି ଉଲେଇକିନା ଇଟା ୱେଲକମ୍ କରବେ। ତ ଇଟା ମୋର୍ ମା ଫାଷ୍ଟ ଗଲେ, ତ ମୋର୍ ମାଙ୍କୁ ଇଟା ମାଲା ଉଲେଇକିନା ସବୁ ୱେଲକମ୍ କରୁଛନ୍ ଗୋଡ଼୍ ଧୋଇକିନା। ତ ଦେଖନ୍, ଇଟା ମୋର୍ ନାନା, ଗୁଟେ ପରେ ଗୁଟେ କରି ସମସ୍ତେ ଯିବେ, ତ ସମସ୍ତଙ୍କୁ ଇଟା ମାଲା ଉଲେଇକିନା, ସିନ୍ଦୁର ଲଗେଇକିନା ଇଟା ସମସ୍ତଙ୍କୁ ଗୋଡ଼୍ ଧୋଇକିନା ୱେଲକମ୍ କରବେ। ତ ମୋର୍ ମାମୁଁଙ୍କର୍ ହାତେ ଜୋଗ୍ ସୁଝିଥିଲା, ଜୋଗ୍ ଭାର୍ ବାହାର୍ କରବାଟା। ତ ଇଟା ମୋର୍ ମାମୁଁ ଜୋଗ୍ ଭାର୍ ଧରିଛନ୍, ଆଉ ପହେଲା ଜୋଗ୍ ଭାର୍ ଘରକୁ ନେବେ ଝିଅ ଘରକେ, ତାପରେ ହିଁ ଯେତେ ମିଠା ପିଠା, ଶାଢ଼ୀ, କପଡ଼ା ଲତା ଯେତେ ଅନା ହେଇଛେ ସବୁ କିଛି ତା ପରେ ପରେ କିନା ଯିବା। ତ ଇଟା ଦେଖନ୍, ଗୁଟେ ପରେ ଗୁଟେ କରିକିନା ଗୋଡ଼୍ ଧୁଆ ଚାଲିଛେ। ଆଉ ଇଟା ମୋର୍ ନାନା ଲାଷ୍ଟକେ ରହିଗଲେ, ତ ସେମାନଙ୍କର୍ ବି ୱେଲକମ୍ କରୁଛନ୍। ତ ସମସ୍ତ ଆମର୍ ଆଡ଼େ ଏନ୍ତି ହିଁ ହେସି, ସମସ୍ତଙ୍କୁ ଏନ୍ତି କରି ଏଖା ୱେଲକମ୍ କରସନ୍, ପରଘାସନ୍। ତ ଆମେ ଇଟା ପଲେଇ ଆସ୍ନୁ। ଆଉ ଆପଣମାନକେ ମୁଇଁ ଦେଖାମି ଆଗେ କେନ୍ତା ହେଲା, କାଣା ହେଲା, ରିଙ୍ଗ ସେରିମନି, ରିଙ୍ଗ କେନ୍ତା ଏକ୍ସଚେଞ୍ଜ କଲେ ସବୁ। ତ ଭିଡିଓରେ ବନି ରହନ୍। ତ ଦେଖନ୍, ଇଟା ଆମ ଘରର୍ ଲୋକ୍ ସମସ୍ତେ ବସିକିନା ଇଟା ଗସପ୍ କରୁଛନ୍। ତ ନାସ୍ତା ନୁସ୍ତି ଦେଲେ, ତାପରେ ଇଟା ସମାଜ ବସଲେ ଝିଅ ଘରେ ଆଉ ପୁଅ ଘରେ, ଆମ ଘରେ। ତ ଯେନ୍ଟା ବି ଇଟା ଦେଖନ୍, ଗୁଟେ ଗୁଟେ କିନା ଚାଲିଛେ କାର୍ଯ୍ୟକ୍ରମ। ତ ଇଟା ଦେଖନ୍, ଝିଅର ଯେନ୍ କପଡ଼ା ଲତା ଆଉ ମୁହଁ ଦେଖା ପିଠା ସବୁ, ଆଉ ଯେନ୍ଟା ବି ମାମୁଁ ମାନଙ୍କୁ ଦେସନ୍, ତ ସେ ଜିନିଷ୍ ବି ସବୁ A to Z ଯେତେ ସବୁ କଥାବାର୍ତ୍ତା ହେଇଥିଲେ, ସବୁ କିଛି ଅନା ହେଇଥିଲା। ସମସ୍ତଙ୍କୁ ଯେନ୍ ଯେନ୍ଟା ଦେବାର୍ କଥା, ସବୁ କିଛି ଆମର୍ ଯେତେ ବି ନିୟମ ଅଛେ, ସବୁ କିଛି ଯେନ୍ ଯେନ୍ଟା ଦେସନ୍, ତ ସବୁ କିଛି ଦିଆ ହେଇଛେ ଇଟା। ତ ଇଟା ଦେଖନ୍, ମା ଶାଢ଼ୀ ଆଉ ଆଇ ଶାଢ଼ୀ କରି ଅଲଗା ଦେସନ୍, ତ ଇଟା ଅଲଗା ଦିଆ ହେଇଥିଲା। ଆଉ ସମ୍ବଲପୁରୀ ଶାଢ଼ୀ ସବୁ ଯେତେ ଖଣ୍ଡ କହିଥିଲେ, ସବୁ ଅନା ହେଇଥିଲା। ତ ଇଟା ଗୁଟେ ଗୁଟେ କିନା ଇଟା ସବୁ ସରଲା। ତ ଇଟା ଦେଖନ୍, ସମଧି ଯୁଡ଼ା ଯୁଡ଼ି କହେସନ୍ କି କାଣା ଏନ୍ତା ଗୁଟେ କହେସନ୍। ତ ସେଟା ସବୁ ମୋର୍ ବାପା ଆଉ ମାମୁଁ କିନା କରୁଛନ୍। ଆଉ ଏଇଟା ପରେ ବାସିନ୍ ଦେଖାବେ। ତ ମୋର୍ ଭାଉଜ ଏଛନ୍ ଆସ୍ବେ, ଆପଣମାନଙ୍କୁ ଦେଖାମି। ଦେଖନ୍, ତ ଏଇଟା ମୋର୍ ଭାଉଜ ଆସ୍ଲେ ଆଉ ମୁଡ଼ିଆ ମାରଲେ ସମସ୍ତଙ୍କର ଆଗେ, ସମାଜର ଆଗେ। ଆଉ ଏଇଟା ଆମ ଘରେ ଆମର୍ ନିୟମ ଗୋଟେ ଅଛେ ଯେ ଶଶୁର ବହକେ ଯେନ୍ଟା ବି ନଡ଼ିଆ ଧରିକିନା କିଛି ପଇସା ହାତେ ଦେସନ୍। ତ ସେ ଜିନିଷ୍ ଏବେ ମୋର୍ ବାପା କରବେ, ଦେଖାମି ମୁଇଁ, ଦେଖନ୍। ତ ଏଇଟା ମୋର୍ ବାପା ନଡ଼ିଆ ଧରିକିନା, କିଛି ପଇସା ଧରିକିନା, ଏଇଟା ନିଜର୍ ବହକେ କିଛି ହାତେ ଧରାସନ୍ ନଡ଼ିଆ ସାଙ୍ଗେ ଫୁଲ୍ ଦେଇକିନା। ତ ଏଇଟା ମୋର୍ ଭାଉଜଙ୍କୁ ଏଇଟା ମୋର୍ ବାପା ଏଇଟା ଦଉଛନ୍, ଦେଖନ୍। ଆଉ ଆମେ କ୍ୟାମେରା ବାଲାଙ୍କୁ ଡାକିଥିନୁ, ତ ଆମର୍ ଭଲ୍ ମେମୋରି ଗୁଟେ ଥିବା ବୋଲିକିନା, ଆଉ ଭଲ୍ ମୋମେଣ୍ଟ ମାନେ ଆମେ କ୍ୟାପଚର୍ କରିଛୁଁ, ଆଉ ମୁଇଁ ବି କରିଛେଁ, ଆପଣମାନଙ୍କୁ ମୁଇଁ ଦେଖାଉଛେଁ ବ୍ଲଗ୍ ବନେଇକିନା। ତ ଦେଖନ୍, ଯଦି ମୋର୍ ବ୍ଲଗ୍ ଭଲ୍ ଲାଗଲା ବୋଇଲେ like, subscribe, share and comment କରବାର୍ ନାଇଁ ଭୁଲବେ। ତ ଏଇଟା ସମାଜ ବସା ସରଲାନ। ତ ଏଇଟା ଲାଷ୍ଟକେ ଯେନ୍ଟା ବି ନଡ଼ିଆ ଭାଙ୍ଗିକିନା ଯେନ୍ଟା ପ୍ରସାଦ ବଟା କରବେ, ତାପରେ ଆମେ ଯେନ୍ଟା ବି ସମାଜ କାମ ସରେଇକିନା ଆମେ ଖାଇବା ଲାଗି ପଲେଇ ଆସ୍ନୁ। ତ ଏଇଟା ଦେଖନ୍, ଆମେ ସମସ୍ତେ ଏଇଟା ଖାଉଛୁଁ। ଖାଇ ସାରଲା ପରେ ଏଇଟା ସମସ୍ତେ ଗୁଟେ ଗୁଟେ କିନା ହାତ୍ ଧୋଇ ସାରଲା ପଛେ ଏଇଟା ଆମେ ପଲେଇ ଆସ୍ନୁ ଭାଉଜଙ୍କର ଘର୍ ପାଖ୍କେ। ଏଇଟା ସବୁ ଖାଇକିନା ବସିଛୁଁ, ଆଉ ଅଧା ଲୋକ୍ ଖଉଛନ୍। ତ ଦେଖନ୍, ଏଇଟା ଥିଲା ଆମର୍ ଘରର୍ ବ୍ୟୁଟିଫୁଲ୍ ଲେଡ଼ିଜ୍ ମାନେ, ଯେନ୍ଟା କି ମୋର୍ ଦିଦି, ମୋର୍ ମା, ମୋର୍ ନାନା, ମୋର୍ କାକି, ମୋର୍ ଭଏନ୍ ସମସ୍ତେ ଅଛନ୍, ମୋର୍ ମଉସୀ, ସବୁ ଏଇଟା ଖାଇ ଖୁଆ କରି ଆସିକିନା ଏଇନା ବସିଛନ୍। ତ ଏବେ ଏନଗେଜମେଣ୍ଟ ରିଙ୍ଗ ଏକ୍ସଚେଞ୍ଜ କରବେ। ତ ସେଥିର୍ ଲାଗି ବୋଲିକିନା ଏଇଟା ଦାଦାଙ୍କୁ ଆନୁଛନ୍। ଦେଖନ୍ ମୋର୍ କାକି। ତ ସବୁ କ୍ୟାମେରା ବାଲା କ୍ୟାପଚର୍ କରୁଛେ ବୋଇଲେ ମୁଇଁ ବି ମୋର୍ ବ୍ଲଗ୍ରେ ଆଡ଼୍ କରମି ବୋଲିକିନା ମୁଇଁ ବି ଏଇଟା ମୁଇଁ ଭିଡ଼ିଓ ବନାଲି। ତ ଦେଖାମି ମୁଇଁ ଆପଣମାନଙ୍କୁ ବ୍ଲଗ୍ରେ, ଦେଖନ୍ ଯେ ଏଇଟା କେନ୍ତା କରି ରିଙ୍ଗ ଏକ୍ସଚେଞ୍ଜ କରସନ୍, କାଣା ସବୁ ମୁଇଁ ଆପଣମାନଙ୍କୁ ଦେଖାମି, ମୋର୍ ଭିଡ଼ିଓରେ ବନି ରହନ୍। ତ ଦେଖନ୍, ତ ଦାଦା ଏଇଟା ଷ୍ଟେଜ୍କେ ପଲେଇ ଗଲେ। ତ ଏଇଟା କ୍ୟାମେରା ବାଲା ମୋର୍ ଭାଇ ହେଁ, ନିଜେ ମୋର୍ ମାମୁର୍ ପୁଅ ହେଁ। ତ ସେ ଏଇଟା ଠିଆ ଉଠ ବୋଲିକିନା କହେଲା କିନା ଆମର୍ ଫ୍ୟାମିଲି ସମସ୍ତେ ଏଇଟା ଠିଆ ହେଇଛନ୍। ତ ବୋଇଲେ ମୁଇଁ ବି ଭିଡ଼ିଓ ବନାମି ବୋଇଲି, ମୁଇଁ ବି ଭିଡ଼ିଓ ବନେଇ ଦେଇଛେଁ ଆମର୍ ଘରର୍। ତ ଦେଖନ୍, ଷ୍ଟେଜ୍କେ ଚଢ଼ଲା ପରେ ଏଇଟା ମୋର୍ ତିନିଟା ମାମୁଁ ଆଉ ମୋର୍ ବବା କରି ଏଇଟା ବି ଫଟୋ କାଢ଼ି ହଉଛନ୍। ତ ଆମର୍ ଫ୍ୟାମିଲି ମେମ୍ବର ଯେତେ ବି ଅଛନ୍, ସମସ୍ତେ ଏଇଟା ଫଟୋ କାଢ଼ି ହେଇଛନ୍। ତ ବୋଇଲେ ମୁଇଁ ଭିଡ଼ିଓ ବନାଲି। ଏଇଟା ସବୁ ତିନିଟା ମାମୁଁ ଆଉ ମୋର୍ ମା ଆଉ ମୋର୍ ମଉସୀ କିନା ଏଇଟା ତାଙ୍କର୍ ଭାଇ ଭଉଣୀ ଏଇଟା ଫଟୋ କାଢ଼ି ହଉଛନ୍। ଆଉ ଏଇଟା ଥିଲା ମୋର୍ ତିନିଟା ନନା ଆଉ ମୋର୍ ମା ଆଉ ମୋର୍ ଦାଦା କିନା। ଆଉ ଏଇଟା ମୋର୍ କାକି ଦୁଇଟା, କାକି ତିନିଟା ଆଉ ମୋର୍ ଦାଦା, ମୋର୍ ମା ଆଉ ମୋର୍ ଦାଦା, ଏନ୍ତି କରି ସମସ୍ତେ ଫଟୋ କାଢ଼ି ହେଇଛନ୍। ସମସ୍ତଙ୍କର୍ ମୁଇଁ ଭିଡ଼ିଓ ବନେଇଛେଁ, ଫଟୋ ବି କାଢ଼ିଛେଁ। ତ ଏଇଟା ମୋର୍ ବାପା, ମା ଆଉ ମୋର୍ ଦାଦା କରି ଏଇଟା ଫଟୋ କାଢ଼ି ହଉଛନ୍। ଦେଖନ୍ ତ ବୋଇଲେ ମୁଇଁ ସୁଇଟ୍ ମେମୋରି, ମାନେ ସୁଇଟ୍ ସୁଇଟ୍ ଲାଗୁଥିଲା, ବହୁତ ଭଲ୍ ଲାଗୁଥିଲା। ଇନ ଫ୍ୟାମିଲି ପୁରା ସମସ୍ତେ ଠୁଲ୍ ହେଇକିନା ଫଟୋ କାଢ଼ି ହଉଥିଲେ। ବହୁତ ବଢ଼ିଆ ମେମୋରେବୁଲ୍ ଡେ ଥିଲା। ଆଉ ମେମୋରେବୁଲ୍ ଡେ ସବୁଦିନ ଲାଗି ଥିବା। ତ ମୁଇଁ ଏଇଟା ସବୁକେ କ୍ୟାପଚର୍ କରୁଥିଲି, ଦେଖନ୍। ତ ତ ଇ ଲୋକଟେ ଆସିକିନା ମୋର୍ ଦାଦାଙ୍କୁ ପୋଜ୍‌ଟେ କହିଲେ, ତ ଆମେ ହସି ହସି ପୁରା ରହିଯାଇଥିନୁ ନ, ଯେନ୍ ପ୍ରକାର ପୋଜ୍‌ଟେ କହିଲେ। ତ ଇଟା ଫାଇନାଲି ଭାଉଜଙ୍କୁ ଆନୁଛନ୍ ଷ୍ଟେଜ୍‌କେ ଦେଖନ୍, ଆଉ ଦେଖାମି ମୁଇଁ କେନ୍ତା ରିଙ୍ଗ ସେରେମନି ହେଲା। ତ ଭିଡିଓରେ ବନି ରହନ୍, ଦେଖନ୍। ଆଉ କ୍ୟାମେରାମ୍ୟାନ୍ ଇଟା ଏନ୍ତି କରବ, ସେନ୍ତି କରବ ବୋଲିକିନା କହେଲାକେ ଇଟା ମୋର୍ ଦାଦା ମୋର୍ ଭାଉଜଙ୍କୁ ହାତ୍ ଦେଲେ ଆଉ ହାତ୍ ଧରିକିନା ସେମାନଙ୍କୁ ଷ୍ଟେଜ୍ ଉପରକେ ନେବେ। ଦେଖନ୍, ତ ମୁଇଁ ଦେଖାମି ଆଗକେ କାଣା କାଣା କରବେ ଯେ। ତ ଇଟା ଷ୍ଟେଜ୍‌କେ ଚଢ଼ି ପଡ଼ଲେ ଆଉ ଇଟା ଦେଖନ୍ ବସି ପଡ଼ଲେ। ଆଉ ସମସ୍ତେ ଇଟା ଝିଅ ଘରର, ପୁଅ ଘର, ୟାନି କି ଆମ ଘରର ସମସ୍ତେ ଇଟା ରେଡି ହେଇଯାଇଛନ୍। ଦେଖନ୍, ଏଙ୍ଗେଜମେଣ୍ଟ ହେବା, ତ ରିଙ୍ଗ ଏକ୍ସଚେଞ୍ଜ କରବେ, ତ ଦେଖବା ଲାଗି ବୋଲି ଇଟା ସମସ୍ତେ ରେଡି ହେଇଯାଇଛନ୍। ଦେଖନ୍, ତ ଏଛନ୍ ହେବା ରିଙ୍ଗ ଏକ୍ସଚେଞ୍ଜ। ତ ଦେଖାମି, ପୁଅ ଝିଅକେ ପିନ୍ଧାବ, ପୁଅ ଝିଅକେ ଆଉ ଝିଅ ପୁଅକେ ପିନ୍ଧାପୁନ୍ଧି ହେବେ ଦୁଇ ଲୋକ୍। ଦେଖନ୍, ତ ତାପରେ ଇଟା ମୋର୍ ଦାଦା ଭାଉଜଙ୍କୁ ବୁକେ ଦେସନ୍, ଫ୍ଲାୱାର ବୁକେଟେ ଦେସନ୍। ଦେଖନ୍, ବହୁତ ସୁନ୍ଦର ଥିଲା ଫ୍ଲାୱାର ବୁକେଟେ, ବହୁତ ଭଲ୍ ଲାଗୁଥିଲା ଦେଖବାକେ ବି। ତ ଇଟା ଦେଖନ୍, ରିଙ୍ଗ ଏକ୍ସଚେଞ୍ଜର ଭିଡିଓ ହେ। ତ ଆପଣମାନଙ୍କୁ ଭଲ୍ ଲାଗଲେ ଲାଇକ୍, ସବସ୍କ୍ରାଇବ୍, ସେୟାର କରବା ନାଇଁ ଭୁଲବେ। ତ ବହୁତ ସୁନ୍ଦର ହେଇଥିଲା ଇ ଫୁଲଟି, ବହୁତ ଦେଖବାକେ ବି ବହୁତ ଭଲ୍ ଲାଗୁଥିଲା। ତ କ୍ୟାମେରା ବାଲା ତ ଯେନ୍ତା ଯେନ୍ତା ପୋଜ୍ ମାନେ କହୁଥିଲା, ତ ଇ ଦୁଇଟା ପୋଜ୍ ଦେଇ ଦେଇ ବୋଧେ ଥକି ଯାଇଥିବେ। ତାପରେ ରିଙ୍ଗ ପିନ୍ଧା ପୁନ୍ଧି ସରଲା ପରେ କେକ୍ କଟିଂ ଥିଲା। ତ କେକ୍ କାଟିକିନା ସେଲିବ୍ରେଟ୍ କଲେ। ତ ଦେଖନ୍, ଇଟା କେକ୍ କଟା ସରଲା। ତାପରେ ଇଟା ଆମେ ସମସ୍ତେ ସବୁ ଏଙ୍ଗେଜମେଣ୍ଟ ସରେଇକିନା ଯେତେ ବି କାମ୍ ଥିଲା ସବୁ ଇଟା କପଡ଼ା ଲତା, ମିଠା ପିଠା ସବୁ ଦେଇକିନା, ସବୁ କାମ୍ ସରେଇକିନା ଇଟା ଆମେ ବାହାରି ଗନୁ ଝିଅ ଘରନୁ। ଆଉ ଫାଇନାଲି ଇଟା ଆମେ ପହଞ୍ଚି ଗଲୁନ ଆମର୍ ଜେକେ, ଯେନ୍ଟା କି ଇଟା ପାଖାପାଖି ହେଇଗଲାନ 11:30, 12 ପାଖାପାଖି ହେଇଗଲାନ। ଦେଖନ୍, ତ ଇଟା ଥିଲା ଆମର୍ ଦାଦାର୍ ପିନ୍ଧାନି କରି ଯିବାର ଭିଡିଓ ବ୍ଲଗ୍। ତ ଆପଣମାନଙ୍କୁ ଭଲ୍ ଲାଗଲା ବଏଲେ ଲାଇକ୍, ସବସ୍କ୍ରାଇବ୍, ସେୟାର କରବାଟା ନାଇଁ ଭୁଲବେ। ତ ଇଟା ଆମେ ପହଞ୍ଚି ଗଲୁ, ଦେଖନ୍, ଆମ ଘରକେ ଇଟା ପହଞ୍ଚି ଗଲୁନ, ଆମର୍ ଘର୍ ପାଖାପାଖି। ତ ଆମେ ଆସୁ ଆସୁ ଇଟା 12 ବାଜି ଯାଇଥିଲାନ। ତ ଆଜିର ବ୍ଲଗ୍ ଏତେ ନ। ତ thank you for watching.